ହାଏ ସାଙ୍ଗମାନେ, ମୋର୍ ଦଦାମାନେ, ସବକେ ମୋର୍ ଜୁହାର। ଇଟା ଦେଖି ପାରୁଛନ୍ ଆପଣ, ଇଟା ମୁଇଁ ମେଡିକାଲ କଲେଜ ଆସିଛେଁ, ଭୀମ ଭୋଇ ନ୍ୟୁ ମେଡିକାଲ କଲେଜ। ଆର୍ ଇଠାନେ ମୁଇଁ ଏଛିନ୍ ବର୍ତ୍ତମାନ ଅଛେଁ, ଇଟା କାର୍ ଷ୍ଟାଣ୍ଡ। ଦେଖୁନ୍ କେତନେ କେତେ ଗାଡ଼ି ଲାଗିଛେ। ଇଆଡ଼େ ଫେର୍ ହେଇଗଲାନ ଅଟୋ ଷ୍ଟାଣ୍ଡ, ଅଟୋ ଷ୍ଟାଣ୍ଡର ବି କେତନେ କେତେ ଗାଡ଼ି ଲାଗିଛେ ଦେଖୁନ୍। ହସ୍ପିଟାଲକେ ଆଇଲେ କିଛି ଅସୁବିଧା ନାଇଁ ହୁଏ। ଯିଏ ଜର୍ ତ ପଡ଼ଲେ ବି ଇନ ଭଲ୍ ହେଇକରି ଯିବେ, ଆର୍ ତାର୍ ବାହାରେ ଗାଡ଼ି ମଟର ନେ ବି ବସିକରି ଯିବେ। ଇନେ ବହୁତ କମ୍ ରେଟ୍ରେ ଗାଡ଼ି ଭଡ଼ା ମିଲସି। ଇଟା ଦେଖୁନ୍, ମୋର୍ ଅଟୋ ଦଦା ଭାଇମାନେ ବସିଛନ୍ ସବୁ। ଇଟା ଶୀତ୍ ଦିନ ଏ, ସେଥିର୍ଲାଗି ଶୀତେ କେର୍ରେଇ ଗଲେନ, ହେଥିର୍ଲାଗି ଖରା ଟିକେ ଟିକେ ତାପୁଛନ୍। ତାକର୍ ପାସ୍କେ ଯିମା, ଟିକେ ଦୁଇ ପଦ୍ ତାକର୍ନୁ କିଛି ଶୁନମା ଆମେ। ଦେଖୁନ୍, ଇଟା କେନ୍ତା ବସିଛନ୍ ସବୁ ଧାଡ଼ି ଧାଡ଼ି ହେଇକରି। ଇହାଦେ ଦେଖୁନ୍ ଆଜ୍ଞା, ମେଡିକାଲ କଲେଜ ଇଟା। ଇଟା ହଉଛେ ଅଟୋ ମାନେ, କେତେ ବଢ଼ିଆ ବଢ଼ିଆ ସୁନ୍ଦରା ସୁନ୍ଦରା ଅଟୋ ମାନେ ଆଦେ ଠିଆ ହେଇଛେ ସବୁ। 10 ବାଜଲେ ଯାକର୍ ଇନୁ ହେତକେ ବେପାର ଆରମ୍ଭ ହେବା। ଆର୍ ଭାଇମାନଙ୍କରନୁ କିଛି ଦୁଇ ପଦ୍ ଶୁନମା। ତମର୍ ନାଁ କାଏଁ ନା ଦାଦା? ମୋର୍ ନାଁ ନରେନ୍ଦ୍ର। ନରେନ୍ଦ୍ର ମୋଦି କି କାଣା? ମୋଦି ବାରିକ ମୋର୍। ଓ, ନରେନ୍ଦ୍ର ବାରିକ। ତମେ ଗାଡ଼ି ଚଲାସ? ହଏ ଆଜ୍ଞା। ହଁ, ବେପାର ପତର ହଉଛେ ଭଲସେ? ବଢ଼ିଆ, ଏକଦମ ଧୁମାଧୁମ ହଉଛେ। ଏକ ନମ୍ବର, ପେସେଣ୍ଟ ଖୁସ୍ ହେବାର କଥା। ତମର କଥା ଶୁନିକରି ବି ପେସେଣ୍ଟ ଖୁସ୍ ହେଇଯିବା। ନାଇଁ, ଇ ଭିତରେ ନାଇଁ ଯିବା ହସ୍ପିଟାଲ, ଆମର ଅଟୋରେ ଠିକ୍ ହେଇଯାଉଛନ୍। ଆଚ୍ଛା, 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 ହଉ, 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 ତାଙ୍କର ଅଟୋ ନେ ପରେ ଠିକ୍ ହେଇଯାଉଛନ୍ ସବେ। ହଁ, ଇଟା ବି ଆମର ଗୁଟେ ଭାଇ ବସିଛନ୍। ତମର ନାଁ କାଣା ଭାଇ? ମୋର୍ ନାଁ ଗିରି କୁମ୍ଭାର। ଗିରି କୁମ୍ଭାର, ହଁ, ଭଲ୍ ନାଁଟେ। ଆପଣ ବି ଗାଡ଼ି ଚଲାସନ୍? ଆଜ୍ଞା। ହଁ, ଠିକ୍ ଅଛେ। ଭାଇଙ୍କର କଥାନୁ ବି ଆମେ ସହମତ ହେନୁ। ସେ ଗାଡ଼ି ଚଲାସନ୍, ସେ ଯେନ୍ ହିସାବରେ ଅଛନ୍ ଯେ ତ ଗେଟଅପ୍ରେ କିଏ ଗାଡ଼ି ବାଲେ ବୋଲିକରି ନାଇଁ କହନ୍, କିନ୍ତୁ ଗାଡ଼ି ବାଲେ ଏନ୍ତା ହିଁ ରହେବାର୍ କଥା। କାଏଁଥିର୍ ଲାଗି ଆମେ ଯେତେ ସଫା ସୁତରା ରହେମା, ଆମର୍ ରୁଖ୍ ଦୁଖ୍ ବି ହେତେ ସଫା ସୁତରା ହେବା। ଆର୍ କେତେବେଲେ ବି ଅପରିଷ୍କାର ଯଦି ରହେମା ବୋଲେ ଆମର୍ ବେମାର୍ ଛେମାର୍ ସବୁ ମାଡ଼ି ବସବା, ଖସୁ, ଖୁଜରି, ଦାଧୁ। ଆର୍ ଆମର୍ ସାଇଡ଼୍ରେ ବସିଛନ୍ ଆମର୍ ଅଟୋ ଷ୍ଟାଣ୍ଡର ପ୍ରେସିଡେଣ୍ଟ ଭାଇ। ହାଏ। ହାଏ। ଆପଣଙ୍କର ନାଁ ଆଜ୍ଞା? ପ୍ରମୋଦ ନନ୍ଦ। ପ୍ରମୋଦ ନନ୍ଦ। ଆଚ୍ଛା, ଆପଣ ପ୍ରେସିଡେଣ୍ଟ ଅଛନ୍ ଅଟୋର? ଆଜ୍ଞା। ହଉ, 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 ଠିକ୍ ଅଛେ। କେତେ ଜଣ ସଭ୍ୟ ଇନେ ଅଛନ୍ ଆଜ୍ଞା? ଇନ 32 ଆଜ୍ଞା, 32। 32? ହଁ। ଆଉ ବେପାର ପତର ହଉଛେ? ହଁ, ହଉଛେ ଆଜ୍ଞା, ହେନ୍ତା ପ୍ରଭୁଙ୍କର ଆଶୀର୍ବାଦରୁ। ଆଜ୍ଞା, ପ୍ରଭୁଙ୍କର ଆଶୀର୍ବାଦରୁ ବେପାର ହଉଛେ ବୋଲି କହିଲେ, ନିହାତି ଭାବେ ହଉଥିବା। ସମସ୍ତେ ଆଶୀର୍ବାଦ କରବେ, ଯେନ୍ତା ଭଲସେ ବେପାର ହେବା। ଆଉ ସମସ୍ତେ ଇନକେ ଯିଏ ଯିଏ ଆଇବେ, ଆପଣ ନିଜେ ଦେଖି ପାରୁଛନ୍, ଆଦେ ଇଟା ହସ୍ପିଟାଲ, ହସ୍ପିଟାଲନୁ କିଛି ମାନେ 10 ମିଟର କିମ୍ବା 50 ମିଟର ଭିତରେ ଅଟୋ ଷ୍ଟାଣ୍ଡ ଅଛେ, କୌଣସି ଅସୁବିଧା ନାଇଁ ହୁଏ। ଯେନ୍ ମାନେ ଡିସଚାର୍ଜ ହେବେ, ସେମାନେ ଇ ଜାଗାକେ ଆସିକରି ଆପଣମାନେ ଚାର୍ ଚକିଆ ବି ନେଇ ପାରବେ। ୟା ଦେଖୁନ୍, କେତନେ କେତେ ଗାଡ଼ି ମଟର ଅଛେ, ଇଆଡ଼େ ଅଟୋ ବି ଅଛେ। ଅଟୋର ଦାମ ନୁ ଚାର୍ ଚକିଆ ଟିକେ ଅଧିକା ଦାମ ନେବେ, ଅଟୋଟା କିନ୍ତୁ କମ୍ ନେବେ। ଆମର୍ ଭାଇମାନେ ସମସ୍ତେ ହେଲ୍ପ କରସନ୍, ଆର୍ କମ୍ ଦାମରେ ବି ଯାହାର କୌଣସି ଅସୁବିଧା ଥିବା ବେଲେ ସେମାନଙ୍କୁ କମ୍ ଦାମରେ ବି ନେସନ୍। ସେ ଭାଇମାନଙ୍କର ଲାଗି ଗୁଟେ ଲାଇକ୍ କରିଦେବେ, ସେୟାର କରିଦେବେ ଆର୍ କମେଣ୍ଟରେ ଜନାବେ। Thank you.